ଗନ୍ଧମାର୍ଦ୍ଦନ। ଆଉ ଦେଖ। ହଁ, ଧନ୍ୟବାଦ। ପାଏନ୍। ଠିକ୍ ଅଛି। ଇନୁ ଇଟା ବାହାରୁଛେ ପାଏନ୍। ଆଜ୍ଞା। ଆରୁ ଇନୁ ସମସ୍ତେ ନେଇକରି ରନ୍ଧା ବଢ଼ା ସବୁ କରୁଛନ୍। ଆରୁ ମା ଦୁର୍ଗେକର୍ ପୂଜା ଲାଗି। ତ ବକ୍ସାଇଟ୍ ଅଛେ ବୋଲିକରି ପାଏନ୍ ବାହାରୁଛେ। ସେଟାକେ ଆଦାନୀ ଖୁଲବାର୍ ଲାଗି, ଖଣି ଖୁଲବାର୍ ଲାଗି ନେବାର୍ ଲାଗି ଚେଷ୍ଟା କରୁଛେ। ଇଟା ବି ଦେଖ, ଇନ ବି ଗୁଟେ ପାଏନ୍ ବାହାରୁଛେ। ଟିକେ ଜୁମ୍ କରିଦେଉଛେଁ, ଦେଖ, କେନ୍ତା ହଜାର ହଜାର ଲୋକଙ୍କର ଅଛନ୍ ଭକ୍ତମାନେ। ଗନ୍ଧମାର୍ଦ୍ଦନକେ ଫଟେଇ ଦେବେ ବୋଇଲେ କେନ୍ତା ଅସୁବିଧା ହେବେ। ଆଉ ଦେଖ, ପୁରା ଲୋକ୍ ଲୋକ୍। ଗନ୍ଧମାର୍ଦ୍ଦନ ଲାଗି, ବକ୍ସାଇଟ୍ ଲାଗି ଏଖା ଇ ପାଏନ୍ ବାହାରୁଛେ। ଆରୁ ଯଦି ଆଦାନୀକେ ଦେଇଦେମା, ଖଣି ଖୁଲବା, ତ ଇ ବକ୍ସାଇଟ୍ ଆରୁ ପାଏନ୍ ଆରୁ ନାଇଁ ବାହାରେନ। ସେଟା ହଉଛେ କଥା। ସେଥିର୍ ଲାଗି ଆମେ ଗନ୍ଧମାର୍ଦ୍ଦନ ଲାଗି ଆନ୍ଦୋଳନ କରୁଛୁଁ, ଆରୁ ଆଗକେ ବି ଜାରି ରହିଛେ। ଆରୁ ଆସବାର୍ 24-25 ହରିଶଙ୍କରନ ଗୁଟେ 2 ଦିନିଆ ଶିବିର କରାହେଇଛେ, ସେଟାକେ ଆପଣମାନେ ବି ସମସ୍ତେ ଆସବେ। ଆରୁ ଶିବିର। ଜୟ ଗନ୍ଧମାର୍ଦ୍ଦନ। ଦେଖ, ଏ ଦେଖ ବୁକା, ମା ଦୁର୍ଗା ଲାଗି କେଡ଼େ କେଡ଼େ ବୁକା ଅଣା ହେଇଛେ। ଭକ୍ତି ଅଛେ ବୋଲେ ସିନା ଏଡ଼େ ଏଡ଼େ ବଡ଼ ଲୋକମାନେ ବୁକା ମାନେ ଦଉଛନ୍, ତାକର୍ ମନସ୍କାମନା ପୂର୍ଣ୍ଣ କରିଛନ୍ ବୋଲିକରି ସବୁ ମା ଏତେ ଲୋକ୍ ଆସିଛନ୍, ହଜାର ହଜାର ଲୋକ୍ ଇ ଗନ୍ଧମାର୍ଦ୍ଦନ ପାହାଡ଼ ତଲେ ରହିକରି ଅଛନ୍। ଆରୁ ଇଟା ହଉଛେ ଆମର୍ ଗନ୍ଧମାର୍ଦ୍ଦନର ପ୍ରେମୀ ଭାବ, ପ୍ରେମ। ତ ସମସ୍ତେ ଦେଖୁଥିବେ। ଏ ଦେଖ, ସମସ୍ତେ ଅଛନ୍, ହଜାର ହଜାର ଲୋକ୍। ଲୋକ ଏଇ ଜଙ୍ଗଲ ପୁରା ଗନ୍ଧମାର୍ଦ୍ଦନ ପାହାଡ଼ ଏଇ ଲୋକେ ଲୋକେ ହେଇଯାଇଛନ୍। ଆଜି ମା ଆବିର୍ଭାବ, ତାକର୍ ଭକ୍ତି, ତାକର୍ ମନସ୍କାମନା କରିଛନ୍ ବୋଲେ ତ ଆସିଛନ୍ ଆଜି। ତ ଦେଖ, ଲୋକ୍। ହଁ, କାଣା ଖାମୁ ନା ଚଲା। ଖାନା ଇହାଦେ ନି ଖାମୁ, ଇଆଡ଼େ ବି ଖାମୁ। ଦୁକାନ ବଜାର ଠାନୁ ଜୀବନ ଜୀବିକା ସାଙ୍ଗେ ପୁରା ସବୁ ଜୁଡ଼ି ଅଛେ କି ଗନ୍ଧମାର୍ଦ୍ଦନ। ଚାର୍ ମହୁଲ କେତେ ଜୀବନ ଜୀବିକା।